ଦେଖବାର୍ କେ ମିଲିଛେ ହାତୀ, ଯେନ୍ଟା କି ବହୁତ ଚାଷୀକର୍ ଧାନ୍ ନଷ୍ଟ କରି ସାରଲା, କ୍ଷତି କରି ସାରଲା ପରେ ଇହାଦେ ଆଇଛନ୍ କାଲି ଡୁଙ୍ଗରି ଥାନେ ତାକର୍ ଡେରା, ତାକର୍ ଜାଗା କରବାର୍ ଲାଗି, ଯେନ୍ଟା କି ଯେନ୍ କାଲି ଡୁଙ୍ଗରିଟା ଅଛେ ଢୋଲବନ୍ଧ ଜମୁଲ୍ଲା ମଝାମଝି ଗୁଟେ ଅଛେ କଲେଜ, ସେ ପାଖେ ଅଛେ କାଲି ଡୁଙ୍ଗରିଟା। ଯେନ୍ ମାନେ ବି ଇ ରାସ୍ତାରେ ଆନା ଜାନା କରୁଛନ୍, ନିଜର୍ ସୁରକ୍ଷାରେ ନିଜେ ଆନା ଜାନା ହଉନ୍, ଦେଖି ଚାହିଁ କରି ଆନା ଜାନା ହଉନ୍। ଲୋକଙ୍କର ସୁରକ୍ଷା ପାଇଁ ଫରେଷ୍ଟ ଗାର୍ଡ ଟିମ୍ ଲାଗିଗଲେନ। ଯେନ୍ ମାନେ ବି ଏମାନଙ୍କର କଥା ନି ମାନିକରି ଇ ରାସ୍ତା ମାନକୁ ଆନା ଜାନା ହେବେ ବଲେ ଭାଇ ହାତୀର ଶିକାର ବାଧ୍ୟ ହେବେ। ଯେନ୍ଟା କି ଜମୁଲ୍ଲା, ଢୋଲବନ୍ଧ ଆର୍ ପଦମପୁର, ଇ ରାସ୍ତାରେ ଦେଖି ଚାହିଁ କରି ଆନା ଜାନା କରବେ, ନି ହେଲେ ହାତୀର ଶିକାର ହେବାର୍ ଲାଗି, ହାତୀର ହାବଡ଼ା ପଡ଼ବାର୍ ଲାଗି ବାଧ୍ୟ ହେ ଭାଇ। ବହୁତ ଚାଷୀକର୍ ଧାନ୍ ନଷ୍ଟ କରି ସାରଲା ପରେ ଇହାଦେ ଆସିଛନ୍, ଯେନ୍ଟା କି କାଲି ଡୁଙ୍ଗରି ଠାନେ, ଢୋଲବନ୍ଧ ଆର୍ ଜମୁଲ୍ଲା ମଝାମଝି ଅଛେ, ସେ କାଲି ଡୁଙ୍ଗରି ଠାନେ ଅଛନ୍। ଆର୍ 28 ପଡ଼ ହାତୀ ପୁରା ଆଇଛନ୍। ଯେନ୍ ମାନେ ବି ଆନା ଜାନା କରୁଛନ୍, ଦେଖି ଚାହିଁ କରି ଆନା ଜାନା କରବେ। ଆପଣ ମାନଙ୍କୁ ଭିଡିଓ ମାଧ୍ୟମରେ ଜନେଇ ଦଉଛୁଁ। ନି ଭାଗ, ନି ଭାଗ। ଖାଲ୍ ଦେଖଲା ଆଉ ନି ହେଲା।